ଇଟା ଦେଖିକରି କିଏ କିଏ ଜାଣି ପାରଲ, ମତେ କମେଣ୍ଟରେ କହେବ ଫାଷ୍ଟ, ଇଟା କେଁ ଆଇଟମ୍ ଏ ଯେ। ଏ ଦେଖ, ମୁଇଁ ବହୁତ ଭଲସେ ଦେଖେଇ ଦଉଛେଁ, କିଏ କିଏ ଜାଣି ପାରଲ ଯେ ବତାବ ମତେ। ମୁଇଁ ବି ନାଇଁ ଜାଣିଥାଇ, ଆଜି ଜାନଲି। ମୁଇଁ ଗାଁର୍ ଝିଅ ହେଇକରି ବି ଇଟା ମୁଇଁ ନାଇଁ ଦେଖି, ଆଜି ମୁଇଁ ଫାଷ୍ଟ ଟାଇମ୍ ଦେଖମି ବି ଆଉ ଫାଷ୍ଟ ଟାଇମ୍ ଖାଏମି ବି। କେନ୍ତା ଲାଗ୍ସି ଯେ ଏକ୍ସପିରିଏନ୍ସ ସେୟାର କରମି ବୋଲି ଭିଡିଓଟା ମୁଇଁ ବନାଲି। ମୁଇଁ ମୋର୍ ନାନୀ ଘରକେ ଆଇଛେଁ। ମୁଇଁ ତ ଆଗରୁ ବ୍ଲଗ୍ରେ ବି ବତେଇଛେଁ, ଆମେ ତ ଫିସ୍ ବନାବାରଟା ବି ଦେଖଲାନ, ଏଗ୍ ବନାବାରଟା ଦେଖଲାନ, ମଟନ୍ ବନାବାରଟା, ଚିକେନ୍ ବନାବାରଟା ଦେଖଲାନ। ଇଟା କେହି ବି ନାଇଁ ଦେଖିଥିବେ। ଆଜି ମୁଇଁ ଆପଣଙ୍କୁ ପୁରା କ୍ଲିୟର ଦେଖାମି କେନ୍ତା ବନାସନ୍, କାଣା ଲାଗ୍ସି ଆଉ କାଣା ଏ ଯେ। ଚାଲୁନ୍ ଆଗକେ ମୁଇଁ ଭିଡିଓରେ ମୁଇଁ କହୁଛେ, ଭିଡିଓଟା ସ୍କିପ୍ ନାଇଁ କରବେ, ପୁରା କଣ୍ଟିନ୍ୟୁ କରୁନ୍, ବହୁତ ଭଲ୍ ଲାଗ୍ବା। ଆଉ ଆପଣମାନେ ବି ପାଇଲେ ଥରେ ବନେଇକରି ଖାଇବେ ଆଉ ମତେ ସେୟାର କରବେ। ବଟା ମସଲା ବନା ହେଇଛେ ଜିରା ଆଉ ସୁରସୁର। ମୋର୍ ଗଇଁ ଦେଖିକରି ହସିକରି ପଲାଲେ ନ ମୋର୍ ଭିଡିଓକେ ଦେଖିକରି। ଏଟା ହାତେ ମୋର୍ ନାନୀ ବାଟିଛେ, ଗ୍ରାଇଣ୍ଡିଙ୍ଗ ନାଇଁ କରି। ଆଉ ଟିକେ ଏଟା କେତେ, ଦୁଇଟା ପିଆଜ, ଦୁଇଟା କି ଗୁଟେ ନାନୀ? ଗୁଟେ। ଦୁଇଟା ଛୋଟ ଛୋଟ ପିଆଜ ଆଉ ଦୁଇଟା ଟମାଟର ଏ। ତାର୍ ପରେ କେନ୍ତା ବନୁଛେ ଯେ ଦେଖମା। ଫାଷ୍ଟ କଢ଼େଇରେ ତେଲ ଦିଆ ହେଲାନ, ତାକେ ଫ୍ରାଏ କରାହେବା ବୋଧେ। ତେଲ ଗରମ ହେଇଗଲାନ, ଏବେ ଆମେ ପକେଇଦେଲା, ଯେନ୍ଟା କି ଟିକେ ଟିକେ ଫ୍ରାଏ କର୍ମା କମ୍ ଆଞ୍ଚରେ। ଟିକେ ଲୁଣ ଦିଆହେଲା। ହଉଛେ, ଆଉ ଯେନ୍ ପାଣି ବାହାରୁଛେ, ପାଣି ଇଟା ଯେତେବେଲେ ଶୁଖିଯିବା, ସେଟା ଫ୍ରାଏ ହେଇଗଲା ବୋଲି ଜଣା ପଡ଼ବା। ତାର୍ ପରେ କାଢ଼ିଦେମା, ଆଉ ଯେନ୍ଟା ବଟା ମସଲା ଦିଆହେଇଛେ, ସେଟାକେ ଫ୍ରାଏ କରି କରି ପକେଇଦେମା। କେନ୍ତା ପକା ହଉଛେ ମୁଇଁ ନାଇଁ ଜାନି, ବାକି ମୋର୍ ଆଇଡିଆ ନୁ କହିଦଉଛେ। କୁକିଂଟା ମୋର୍ ଗଇଁ କରୁଛନ୍, ମୁଇଁ ଦେଖଉଛେ। ହେଇଗଲାନ, ଏବେ ଅଲଗେଇ ଦେମା କଢ଼େଇନୁ। ହେଇ କଢ଼େଇନୁ ତେଲ ଟିକେ ଖାଲି ଦିଆ ହେଇଛେ, ଗରମ ହେଲେ ଦେମା ସୋରଷୋ। ପିଆଜ୍ ଫ୍ରାଏ ହେଇସାରିଲା ପରେ ମସଲା ଦେମା। ମସଲା ଦିଆହେବା ନାଇଁ? ଇଟା ହାତେ ବାଟଲା ମସଲା ଏ, ଯେନ୍ଟା କି ଟିକେ ଅଧିକା ଟେଷ୍ଟ ଲାଗ୍ବା। ଜିରା, ସୁରସୁ ଦୁଇଟା ମିକ୍ସ ଏ। ହଲ୍ଦି ଟିକେ ଦିଆହେଲା। ମସଲା ଫ୍ରାଏ ହେଇ ସାରିଲାନ, ଏବେ ଟମାଟର ଦିଆହେଲା, ଯେନ୍ଟା କି ଦୁଇଟା କଟା ହେଇଥିଲା। ଗୁଣ୍ଡ ମସଲା କିଛି ନାଇଁ ଦିଅ। ଇନୁ ଗୁଣ୍ଡ ମସଲା କିଛି ଦରକାର ନାଇଁ ପଡ଼େ। ଦେଶୀ ଆଇଟମ୍ ଏ, ଦେଶୀ ତରିକାରେ ହିଁ ହେବା। ଟମାଟର ସିଝିଗଲା ପରେ ଏନ୍ତା ଶୁଖା ଶୁଖା ହେଇଯିବା ବୋଧେ। ତାକେ କହେସନ୍ ଘୁଲି ବୋଲି, ବହୁତ ଲୋକ୍ ଦେଖିକରି ତ ଜାନି ସାରିଥିବେ, ଆଉ ଇଂଲିଶରେ କହେସନ୍ ସ୍ନେଲ୍ ବୋଲି। 50% କୁକିଂ ହେଇଗଲାନ, ଆଉ 50 ଅଛେ। ଆଉର୍ ଘୁଲି ଫ୍ରାଏ ହେଇଗଲା, ଫାଇନାଲ ଲୁକ୍ ଦେଖ। ଆଉ କାର କାର ମୁହଁନୁ ପାଣି ବାହାରୁଛେ, କମେଣ୍ଟ କର ଜଲଦି ଜଲଦି। ଇଥିରର୍ ଗୁଟେ ବେନିଫିଟ୍ ବି ଅଛେ ଯେ ଯାର୍ ଆଖି ଟିକେ କମ୍ କମ୍ ଦିଶସି, ସେ ଖାଇବା ବେଲେ ତାର୍ ଆଖି ବହୁତ ଦିଶବା, ଚଷମା ପିନ୍ଧବାର୍ କେ ନାଇଁ ପଡ଼େ। ମଜାକ୍ ନାଇଁ କରବା, ସିରିୟସଲି କହୁଛେଁ। ଭିଜନ୍ ପାୱାର ଇତାକେ ବଢ଼ାସି, ଇଟା ଖାଇଲା ପରେ। ମୁଇଁ ନାଇଁ ଜାଣିଥାଇ, ବାକି ଏବେ ଜାଣିଛେଁ, ସେଥିର୍ ଲାଗି କହୁଛେଁ। ଦେଖୁନ୍, ବହୁତ ସୁନ୍ଦର ଦେଖାଯାଉଛି। ବାକି ଟେଷ୍ଟ କରିକି କହେମି। ଆଉ କିଏ କିଏ ଖାଇଛ ଯେ ମତେ କମେଣ୍ଟ ବି କରବ। ମୁଇଁ ତ ନାଇଁ ଖାଇ, ଫାର୍ଷ୍ଟ ଟାଇମ୍ ଖାଏମି। ଦେଖ କେନ୍ତା ମସ୍ତ ଦେଖାଯାଉଛି। ହନି ବି ଫାର୍ଷ୍ଟ ଟାଇମ୍ ଖାଏବା ଆଉ ବତାବା କେନ୍ତା ଲାଗୁଛେ ଯେ। କେନ୍ତା ଲାଗୁଛେ ତତେ? ସ୍ମେଲ୍ ତ ବହୁତ ଟେଷ୍ଟି ଲାଗୁଛେ ମତେ। ତୁଇ ଫାର୍ଷ୍ଟ ଟାଇମ୍ ଖାଇଲୁ ନା? ତୁଇ ଜାଣି ବି ନାଇଁ ଥାଇ ଯେ ଇଟା କାଣା ବୋଲି। ମୁଇଁ ବିଲକୁଲ ନାଇଁ ଜାନି ତ ଏତ୍କି ଟେଷ୍ଟି ବାହାରିବା ବୋଲି। ବାହାରିବା ବୋଲି।